ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଉ ଇଟା ହଉଛେ ଦ୍ୱାଦଶୀ ଦିନର ସକାଲ ଟାଇମ୍, ଆଉ ରାତି ଯାକ ତ ଉଜାଗର। ହଁ, ଜଲ୍ଦି ଜଲ୍ଦି ପୂଜା ପାଠ ସବୁ ସରିଛେ। ଆଉ ଇଟା ମୁଇଁ ଏକାଦଶୀ ଉଦ୍ଯାପନ କରୁଛେଁ। ତ ଏଇଥର ମୁଇଁ ଇଟା ବାଢ଼ୁଛେଁ ତେଲାନିର ସବୁ, ତାମାନେ ଓଡ଼ିଆଟା ବାଢ଼ି ଦଉଛେଁ। ଆଉ ଇନେ ଯଦି ଜଲ୍ଦି କାମ୍ ସରବା ନି, ତ ମନ୍ଦିର୍କେ ଫେର୍ ଗଲେ ସେନେ ଫେର୍ ପୂଜା ପାଠ ସବୁ ଅଛେ। ଆଉ ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା ଟିକେ ହେଇଗଲାନ ଡେରି, ଯେନ୍ତା କି ହେଇଗଲାନ 7-8 ଦିନ। ଆଉ ଇ ଭିଡ଼ିଓଟା ମୁଇଁ ଛାଡ଼ିଥିଲି, ଆଉ ସେଟା କପିରାଇଟ୍ ପଡ଼ିକରି ନେ ୱାଚ୍ ଟାଇମ୍ କମି ଯାଉଥିଲା। ତ ସେଟା ତ ମୁଇଁ ନାଇଁ ଜାନି, କେତେ ଲୁକ୍ ମୁଇଁ ପଚରେଇଥିଲି, ଆଉ କେନ୍ ସିଆଡ଼େ ଯେନ୍ତା ଉତ୍ତର ନାଇଁ ଆସ୍ଲା, ତାପରେ ମୁଇଁ ତାହାକେ ଡିଲିଟ୍ ମାରି ଦେଇଛେଁ। ଏଇଟା ନୂଆଟି ମୁଇଁ ଭଏସ୍ ଦେଇକରି ମୁଇଁ ଛାଡ଼ୁଛେଁ। ଆଉ ଇ ଭିଡ଼ିଓଟା ମୋର୍ ଲାଗି ତାମାନେ ଇମ୍ପୋର୍ଟାଣ୍ଟ ଭିଡ଼ିଓଟା ଥାଉ, ତ ସେଥିର୍ଲାଗି ମୁଇଁ ଅପଲୋଡ଼ କରି ପକେଇଛେଁ, ଆଉ ଆଉ ଘାଏ ଫେର୍ ଅପଲୋଡ଼ କରିଛେଁ। ଆଉ ଆପଣମାନେ ଟିକେ ଦେଖିବେ, ଆଉ ଯେନ୍ମାନେ ଦେଖିଛନ୍ ସେମାନଙ୍କୁ ଦେଖବାର୍ ଲାଗି ଇଚ୍ଛା ହିଁ ନାଇଁ ଲାଗେ, ଡବଲ୍ ଦେଖୁଥିବେ କାଁ ଦେଖୁନ୍ ଡାଟା ସରିକରି। ତ ଯେନ୍ମାନେ ନାଇଁ ଦେଖବା ସେମାନେ ଦେଖିବେ ପ୍ଲିଜ୍। ଆଉ ଯେନ୍ମାନେ ନୂଆ ଅଛନ୍ ଚ୍ୟାନେଲ୍ରେ, ଟିକେ ସବସ୍କ୍ରାଇବ୍ କରିଦେବେ, ଯଦି ଦେଖୁଛନ୍ ନୂଆ କରି ତ। ଆଉ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ କେତେ ଲୋକ୍ ଦେଖୁନ୍ ମୋର୍ ଦେଖଲା ଭିଡ଼ିଓ ରେଗୁଲାର୍, ତାମାନେ ବି ଦିଦିମାନେ ନାଇଁ ଦେଖି, ସେମାନେ ବି ନାଇଁ ଦେଖି, ହେଲେ ଆମେ କହିଦେତୁଁ ବୋଲଛନ୍। ସେଟା ତ ଭଲ୍ କଥା, ମତେ ଭଲ୍ ଲାଗଲା। ଆଉ କହେଲେ କି ଯେନ୍ଟା ଭିଡ଼ିଓ ଅପଲୋଡ଼ କରିଛ ସେଟା ନାଇଁ ଡିଲିଟ୍ କରବ ବୋଲିକରି। ବାକି କାଁ କରମି କହ, ଯଦି ଡିଲିଟ୍ ନାଇଁ ମାରିଥିତି ତ ମୋର୍ ୱାଚ୍ ଟାଇମ୍ ପୁରା କମି ଯାଉଥିଲା। 650-700 ଭ୍ୟୁ ହେଲା ବେଲକେ ଇଆଡ଼େ ପୁରା କମି ଯାଇଥିଲାନ। ଆଉ ସେଥିର୍ଲାଗି ବୋଲି ମୁଇଁ ଡିଲିଟ୍ କଲି। ଭାବଲି କି କପିରାଇଟ୍ ପଡ଼ିଛେ ମାତରକେ ଏଇଟା ୱାଚ୍ ଟାଇମ୍ ବି ତାର୍ ମାନେ ସରି ଯାଉଥିବା, ତ ହେନ୍ତା ଭାବିକରି ମୁଇଁ ଭିଡ଼ିଓକେ ଡିଲିଟ୍ କଲି। ନାଇଁ ହେଲେ ମୁଇଁ ଡାଟା ସାରିକି ଦେଖୁନ୍ ଏତେ ପରିଶ୍ରମରେ ମୁଇଁ ଅପଲୋଡ଼ଟେ କରୁଛେଁ, ସେଟାକେ ମତେ ଡିଲିଟ୍ କରବାକେ ବହୁତ ଟିକେ ଖରାପ ଲାଗୁଥାଏ। ମୁଇଁ ଖାଲି ପସ୍ତେଉଥାଇ, କାଁ ହେଲା ଯେ ମୁଇଁ ତାମାନେ ହେନ୍ତା ମ୍ୟୁଜିକ୍ଟା ଦେଇଦେଲି ବୋଲିକରି। ଆଉ ମୁଇଁ କାଣା ଭାବଲି କି ଏତେ ଟିକେ ତାମାନେ ଲମ୍ବା ଲମ୍ବା ତ ନାଇଁ ହୁଏ ଭିଡ଼ିଓ, 10 ମିନିଟ୍ର ଭିଡ଼ିଓ ଦେଖୁନ୍, ତାମାନେ ସ୍ପିଡ଼୍ କରି କରି ମୁଇଁ 10 ମିନିଟ୍ କରିଦେଇଥିଲି। ଫେର୍ ବି ଭାବଲି କି ଦେଖି ତାମାନେ କଥା କହିକରି କେତେ କହେମି, ତ ସେଟା ଭାବିକରି ମୁଇଁ କାଁ କଲି କି ମ୍ୟୁଜିକ୍ଟା ଦେଇଦେଲି। ତ ସେ ମ୍ୟୁଜିକ୍ ଦେଲା ଉତାରୁ ନେ ମୋରଟା ପୁରା କପିରାଇଟ୍ ପଡ଼ିଗଲା। ଲଙ୍ଗ୍ ଭିଡ଼ିଓରେ କପିରାଇଟ୍ ପଡ଼ଲେ ବହୁତ ଖରାପ ଲାଗ୍ସି। ଦେଖୁନ୍, ଏତେ ମିନିଟ୍ ତକ୍ ତାମାନେ ଅପଲୋଡ଼ ହେବା ଯିବା, ସେଟା ବହୁତ ଖରାପ ଲାଗ୍ସି। ସର୍ଟ ଭିଡ଼ିଓ ଗୁଟେ କପିରାଇଟ୍ ପଡ଼ଲେ ଚଲି ଯାଏସି। ତ ହେନ୍ତା ହେଲା। ଆଉ ଏଇଟା ଦେଖୁନ୍, ମୋର୍ ଝିଆରୀ ଆଉ ମୋର୍ ଜୁଆଇଁ କରି ଆସିଲେନ, ଯେନ୍ଟା ମୋର୍ ଦେଢ଼ ଶାଶୁର ଝି। ଏଟା ମୋର୍ ଝିଆରୀ ଆଉ ମୋର୍ ଜୁଆଇଁ, ତାହାଙ୍କୁ ସେମାନେ ଆଗୁ ଆସିଲେ, ପହେଲାରୁ ସେମାନେ ଆସିଲେ, ଆଉ ସେମାନେ ବି ଏକାଦଶୀ ଉଦ୍ଯାପନ କରିଛନ୍, ତ ଜଲ୍ଦି ଟିକେ ପଲେଇ ଆସିଲେ। ଆଉ ଏଇଟା ତାଙ୍କର୍ ଗୋଡ଼୍ ଧୁଆ ଚାଲିଛେ, ଆଉ ତାଙ୍କୁ ଆଗୁ ଦେଲୁ। ସେମାନେ ଇନଟା କିନି, ସମସ୍ତେ ଇନଟା, ବାକି ମାନେ ଟିକେ ଜଲ୍ଦି କରି ଆସିଲେ ତାଙ୍କର୍ କାମ୍ ଧନ୍ଦା କରି ଯିବା ଲାଗି। ଆଉ ସମସ୍ତଙ୍କର୍ କାମ୍ ଧନ୍ଦା ଥିସି ନା ହେନ୍ତା ଦିନେ। ତାମାନେ ବାକି ଦିନ୍ ମାନକୁ ରହେବା ଦିନ୍ଟେ ସିନା ଖାଲି ଛୁଟି, ବାକି ଏନ୍ତା ଦିନ୍ ମାନକୁ ନେ, ବାକି ଦିନ୍ ମାନକୁ ସମସ୍ତେ ଅଫିସ୍ କାମ୍ କରୁଛନ୍। ତାପରେ ଜୁଆଇଁ ଭଞ୍ଜା ଯେତେ ବି ଅଛନ୍, ଯାର୍ କାମ୍ ଧାମ୍ରେ ତାମାନେ ସେମାନେ ଲାଗିଛନ୍। ତ ସେଥିର୍ଲାଗି ତାହାଙ୍କୁ ଟିକେ ଜଲ୍ଦି କୁହାହେଲା, ସେମାନେ ଜଲ୍ଦି ଆସିଲେ। ଆଉ ଇମାନେ ଇ ମୋର୍ ଝିଆରୀ ବି ଉପାସ୍ କରୁଛନ୍, ରାତି ଉଜାଗର ହେଇଥିଲେ, ତ ସେମାନେ ବି ମନ୍ଦିର୍ ଯିବେ, ଫେର୍ ମୁଇଁ ବି ମନ୍ଦିର୍ ଯିମି, ତ ସେମାନେ ମତେ ଜୁଗିଥିଲେ ଗୋଡ଼୍ ଧୋଇବାର୍ ଉତାରୁ। ତାଙ୍କର୍ ଗୋଡ଼୍ ଧୁଆ ସରଲା ଆଉ ତାପରେ ମୋର୍ ଭଞ୍ଜା ଘରେ ଥିଲେ ଯେନ୍ଟା, ତାହାଙ୍କୁ ବି ଡାକିକରି ଆମେ ଧୋଇଦେଲୁ। ଆଉ ସେମାନେ ଦୁକାନେ ଥିଲେ କି ନି, ସେମାନେ ତ ଜଲ୍ଦି ଆସିଗଲେ। ଆଉ ଗୁଦା ପୁଧା ବି ହେନ୍ତା କିଛି ନାଇଁ, ତାମାନେ କରିଥିନ୍ ତାଲି। ଆଉ ଗୁଧା ପୁଧା କରିକି ତାପରେ ଏଟା ଗୋଡ଼୍ ହାତ୍ ଧୁଆ ଧୁଇ କଲୁ। ତ ଜନେକେ ଧୁଆ ଧୁଇ କରୁନ୍ କରୁନ୍ ଆଉ ଜନେ ତାମାନେ ରେଡ଼ି ହେଇଯାଉଥିଲେ, ତ ହେନ୍ତା ହଉଛେ। ଆଉ ଦେଖୁନ୍, ଛୁଆମାନେ ବି ସମସ୍ତଙ୍କର ଅଛନ୍, ତ ସେ ଛୁଆମାନେ ଫେର୍ ଉଠିବେ ଆଉ ସେମାନେ ଫେର୍ ଗାଧି ପାଧି କରି ଆସ୍ଲା କିନି ଟିକେ ଡେରି ହେଲା। ଆଉ ସିଆଡ଼ୁ ଫେର୍ ଫୋନ୍ ଆସୁଥାଏ କି ମନ୍ଦିର୍ ଯିବାର୍କେ, ଯେନ୍ ସାଙ୍ଗ୍ ହେଇକରି ଆମେ ଯାଇଥିଲୁ, ସେମାନେ ଫେର୍ ଫୋନ୍ କରୁଥାନ୍ କି ଜଲ୍ଦି ସାର୍ଲ କାଏଁ ଯିମା ବୋଲି। ହେନ୍ତା ଦୁହି ଆଡ଼ୁ ତାମାନେ ହରବାର ଏନ୍ତା ଦିନ୍ ମାନକୁ ଏନ୍ତା ହିଁ ହେସି। ଆଉ କାଁ କର୍ମା, ଆଉ ଏନ୍ତା ଜାଗାରେ ମୁଇଁ ମ୍ୟୁଜିକ୍ ଦେଇ ଦେଇଥିଲି, ତ ସେଥିର୍ଲାଗି ବୋଲି ମୋର୍ ଭିଡ଼ିଓଟା ତାମାନେ କପିରାଇଟ୍ ପଡ଼ଲା। ମତେ ବହୁତ୍ ତାମାନେ ଖରାପ୍ ଲାଗୁଛେ ତାଲେ ବି। ଇ ଭିଡ଼ିଓକେ ମୁଇଁ ଦେଖଲା କିନି ମତେ ବହୁତ୍ ଖରାପ୍ ଲାଗୁଛେ। ଏନ୍ତା ଭଲ୍ ଭିଡ଼ିଓଟେ ମୋର୍ ଲାଗି ନାଇଁ, ଇମ୍ପୋର୍ଟାଣ୍ଟ ଭିଡ଼ିଓ, ତ ମୁଇଁ ରଖିଥିଲି ମୋର୍ ଅପଲୋଡ଼ କରି କରି। ଆଉ ଦେଖୁନ୍, ଯେନ୍ଟା ହଉ ଥରେ ଆସ୍ବା ଜିନ୍ଦଗିରେ, ଆର୍ ବାରମ୍ବାର ନାଇଁ ଆସେ। ଏଇଟା ମୋର୍ ବଡ଼୍ କାମ୍, ତ ସେଥିର୍ଲାଗି ମୁଇଁ ଭାବିଥିଲି। ଆଉ ଏନ୍ତା ଯଦି ଭଏସ୍ ଦେଇକରି ମୁଇଁ ଛାଡ଼ି ଦେଇଥିଲି ତ ବହୁତ ବଢ଼ିଆ ହେଇଥିତା। ସେ ଭିଡ଼ିଓକେ ମୁଇଁ ଭଏସ୍ ଦେବାର୍ କଦରେ ନେ ମ୍ୟୁଜିକ୍ଟା ଦେଇଦେଲି। ଆଉ ମୋର୍ ଭଞ୍ଜା ସରିଲେ, ଏଇଟା ମୋର୍ ଭାଞ୍ଜି ମାନେ, ଏନ୍ତା ମୋର୍ ତିନ୍ ଚାରିଟା ଭାଞ୍ଜି କିନି, ତ ସେମାନଙ୍କର୍ ଏଇଟା ଝୁନି, ମାନେ ବେଙ୍ଗଲୋରରେ କାମ୍ କରସନ୍, ତ ସେନେ ରହୁଥିଲେ। ଏଇଟା କୋରୋନା ଦିନୁ ନେ ଇନେ ଆସିକରି ଅଛନ୍। ଆଉ ଇନେ ମୋର୍ ତ ଦେଢ଼ ଶାଶୁ ଘର ନା, ତ ସେନେ ଆସିକରି ସେମାନେ ରହୁଛନ୍। ଆଉ ଛୁଆର ନାଁ ବି ଲେଖେଇ ଦେଇଛନ୍, ତ ସେମାନେ ଯିବେ, ଇଟା 2-4 ମାସ୍ ରହିକରି ଯିବେ। ଆଉ ତାଙ୍କର୍ କାମ୍ ଧାମ୍ ସେନ, ତାପରେ ଘର୍ ଦ୍ୱାର୍ ବି ସେନେ ଅଛି। ହେନ୍ତା ଆଉ ମାନେ ବି ଆସ୍ଲେ ଜଲ୍ଦି, ତାଙ୍କର୍ ଛୁଆ ଫେର୍ ଟିଉସନ୍ ଯିବାର୍ ଥିଲା। ତ ଆଦି ଆରୁ ଆଦ୍ୟା ଯେନ୍, ଆଦ୍ୟାକେ ତ ସମସ୍ତେ ଦେଖୁଛନ୍, ଆଦିକେ ନାଇଁ ଦେଖିଥିବେ ହେଥିଲୁ। ମାନେ ଆଦ୍ୟାକେ କେତେଟା କମେଣ୍ଟରେ ବି ଆଦ୍ୟା ବୋଲି ନାଁ ବି ଆସିଥିଲା, ତ ମତେ ବହୁତ ଖୁସି ଲାଗଲା। ଯାହା ବି ହଉ, ଛୁଆମାନଙ୍କୁ ବି ତାମାନେ ସୋର୍ କରୁଛନ୍ ଆପଣମାନେ ଆଉ କମେଣ୍ଟ ଦଉଛନ୍ ଏତେ ଭଲ୍ ଭଲ୍ କମେଣ୍ଟ, ତ ମତେ ବହୁତ ଖୁସି ଲାଗ୍ସି। ହଁ, ଏଇଟା ତ ମୋର୍ ଭାଞ୍ଜି ଆଉ ମୋର୍ ଭଞ୍ଜା ଜୁଏଁ ଦେଖୁନ୍। ଆଉ ସମସ୍ତଙ୍କୁ ମୁଇଁ ତାମାନେ ଗୋଡ଼ ଧୁଇଲି। ଏଇଟା ମୋର୍ ଡେମ୍ପଡ଼ାର ଭାଞ୍ଜି, ଯେନ୍ଟା କି ଇମାନଙ୍କୁ ଆମେ ଫୋନ୍ କରିକରି ତାମାନେ, ଫୋନ୍ କରିକରି ତାମାନେ କଥା ହେଇଯାଇଥିଲୁନ, ଯେନ୍ଟା କି ସେମାନେ ଆସୁନାଇଥାଇ କେତେବେଲେ। କେତେ ଥର ତାଙ୍କୁ ଫୋନ୍ କରାହେଇଛେ, ତ ଇ ମୋର୍ ଭଞ୍ଜା ନି ମୁଇଁ ଏକଲା ଯିମି ବୋଲୁଥିଲେ, ତ ଫେର୍ ଦୁଇ ଜଣ ଆସ ବେଲକେ ସେମାନଙ୍କୁ ଫେର୍ ଗାଧବାର୍କେ ମୋର୍ ଭାଞ୍ଜିକେ ଡେରି ହେଲା। ତ ହେନ୍ତା କରିକରି ତ ହେନ୍ତା ହେଇକରି ଟାଇମ୍ ହେଇଯାଏସି ନା। ତ ସେମାନେ ଶୁନିଥିଲେ ଅଲଗା, ମୁଇଁ ଏକଲା ଯିମି ତ କାହାକେ ନାଇଁ କହେଁ ବୋଲି ଭାବିଥିଲେ। ହେଲେ ଦେଖଲା କି ଦୁଇ ଜଣ ବେଲକେ ନାଇଁ, ତ ଆର୍ ଜଣେକେ ବାହାରଲାକେ ଟିକେ ଟାଇମ୍ ହେଲା। ଆଉ ଏଇଟା ଦେଖୁନ୍, ସମସ୍ତଙ୍କ ତାମାନେ ଗୋଡ଼ ଧୁଆ ସରିଲାନ। ଆଉ ମୋର୍ ଭଞ୍ଜାଟା ଖାଲି ଅଛନ୍, ତାହାଙ୍କୁ ବି ହେନ୍ତା ଫୋନ୍ କରାହଉଛି। ଆଉ ସେମାନେ ଏଇନି ଘରେ ନାଇଁ ବି ଥିବେ, ଜିନ୍ ଯାଇଥିବେ। ତ ସେନୁ ଫେର୍ ଆସ୍ଲେ କି ସେମାନେ ବି ଆସ୍ବେ। ଆଉ ଇଟା ମୋର୍ ତାମାନେ ବଡ଼୍ କାମଟା ପଟ୍ଲା। ଆଉ ଇ କାମ୍ ଲାଗି ମୁଇଁ ବହୁତ ଦିନ ଚିନ୍ତା କରୁଥିଲି କି କେନ୍ତା କରି ହେବା, କେନ୍ତା କରି ସରବା ବୋଲିକରି। ଆଉ ଦେଖୁନ୍, କେଭେ ନା କରିଥିବ, ନାଇଁ ଜାନିଥିବ, ତ ପଚରେଇ ଉଚରେଇ କରି ସମସ୍ତଙ୍କୁ କରବ। ଆଉ ସବୁ ଜିନିଷ୍ ପତର୍ କଲା ବେଲକେ ନାଇଁ ଟିକେ ଭିଡ଼୍ ପଡ଼୍ସି ଦେଖିବେ। ଆଉ ମତେ ହେତେ ଭିଡ଼୍ ନାଇଁ ଲାଗୁଥାଇ, କାଏଁଥିର୍ ଲାଗି କି ଇଟା ମୋର୍ ଭଞ୍ଜା ଦେଖୁନ୍ ଆସ୍ଲେ। ଆଉ କାଏଁଥିର୍ ଲାଗି କି ମୁଇଁ ମୋର୍ ନାନୀକେ ପଚରିଥିଲି, ତାପରେ ଯେ ମୋର୍ ମାର୍ ମା'କେ, ତାପରେ ମୋର୍ ମା'କେ ପଚରିଥିଲି। ମୋର୍ ନାନୀ ଦୁଇ ଥରେ କରିଥିଲା ଏନ୍ତାଟା, ତାର୍ ଏକାଦଶୀ ଯେତେବେଲେ କରିଥିଲା, ସେତେବେଲେ ସେ କରିଥିଲା, ତ ସବୁ କଥା ମତେ ବତେଇ ଦେଇଥିଲା। ଆଉ ଏନ୍ତା ଏନ୍ତା କରବୁ, ସେନ୍ତା ଏନ୍ତା କରବୁ ବୋଲି ସବୁକେ ବତେଇ ଦେଇଥିଲା, ସେଥିର୍ଲାଗି ବୋଲିକରି ମତେ ଭିଡ଼ି ନାଇଁ ପଡ଼ଲା। ଆଉ ଇନ ଗୋଡ଼ ହାତ୍ ଧୁଇକରି ତାମାନେ ଭଞ୍ଜା ଭାଞ୍ଜି ସବୁ ସରଲି, ଆଉ ଇଟା ଆମେ ମନ୍ଦିର୍କେ ପଲେଇ ଆସିଲୁନ। ମନ୍ଦିର୍କେ ଆସିଲା ପରେ ଦେଖୁନ୍, ହୋମ୍ ହେଲା, ତାପରେ ଯେ ଗୋରୁ ଦାନ, ସୁନା ଦାନ, ଏନ୍ତା ସବୁ ଦାନ ମାନେ ଦକ୍ଷିଣା ମାନେ ଦିଆ ହଉଛେ ଇଟା ଦେଖୁନ୍। ଆଉ ସମସ୍ତେ ଇଟା ଦଉଛୁଁ, ଆଉ ବହୁତ ଏଇଥର ତାମାନେ ଉଦ୍ୟାପନ କରିଦେଇଛନ୍, ଯେନ୍ଟା ମନ୍ଦିର ବାବା ବି ବଦଲିବେ, ତାପରେ ମନ୍ଦିର ବି ତିଆରି ହଉଛେ। ଆଉ ନାଇଁ କରନ ଇହାଚିନ୍ ଉଦ୍ୟାପନ, ତ ସବୁ ଦାନ ଦକ୍ଷିଣା ଦେଇକରି ଘରକେ ଆସୁନୁ ଇଟା। ଆଉ ଘରେ ରନ୍ଧା ବଢ଼ା, ତାପରେ ନାନୀମାନଙ୍କୁ କହିଦେଇଥିଲି କି ଅଧା ତିଆ କରିଥିବ ସବୁ ରନ୍ଧା ବଢ଼ା। ତ ଇଟା ଦେଖୁନ୍, ଦାଏଲ୍କେ ମୁଇଁ ଭାଜି ପକଉଛେଁ, ଆଉ ଖିରିକେ ସିଟି ମରି ଦେଇ ସାରିଲିନ, ଆଉ ସିଟି ତିନିଟା ମରି ଦେଇଛେଁ। ଆଉ ଇଟା ପନିପରିବା ସବୁ ଦେଖୁନ୍ ଗଦେଇଛୁଁ ଇଠାନେ, ଆଉ କଟା ବଛା ସବୁ ନାନୀମାନେ କରୁଛନ୍। ସମସ୍ତଙ୍କୁ ବୋଲଛେଁ କି ଖାଇକିରି କର, ତାପରେ ରନ୍ଧା ବଢ଼ାରେ ଲାଗି ପଡ଼ ଖାଇକରି। ରନ୍ଧା ବଢ଼ା ସରିଲା ସବୁ, ଖାଲି ଅଛି ଭାତ୍ ରାନ୍ଧବାଟା, ଭାତ୍ ହେଇଗଲେ ହେଲା। ତାପରେ ସମସ୍ତେ ଆସ୍ବେ, କେହି ନାଇଁ ଆସ୍ବାର୍ ତ, ମୋର୍ ଭାଞ୍ଜି ଘରେ ଆଇଛନ୍, ଡେମ୍ପଡ଼ାଟା ଯେନ୍, ସେମାନେ ଆସିଛନ୍। ଆଉ ମୁଇଁ ବି ରାନ୍ଧି ଟିକେ ନାଇଁ ଯାଏସି। ଇହାଚିନି ଦେଖିଲି ଯେ ସୋର୍ କଲି, ନହେଲେ ସୋର୍ ହିଁ ନାଇଁ ହଉଥାଇ ମୁଡ଼କେ। ଯାଏସି ଟିକେ ରାନ୍ଧି ସବୁ ହେଲାନ, ମୁଇଁ ଯେନ୍ଟା ଆପଣଙ୍କୁ ଦେଖାଲି। ଆଉ ମୋର୍ ସିଲେଇ ଦେଖୁନ୍ କପଡ଼ା ବି ରହିଗଲାନ, ସିଲେଇ ନାଇଁ ପାରବାର୍, ତ ଏଇ 2 ଦିନ ଗଲେ କିନି ସିଲାସୁଲି କର୍ମି। ତ ତେଣୁ ଫେର୍ ବତି ଉହ୍ଲାବାରଟା ଅଛି। କାଣା ହଉଛେ କି ଜାନେ, ଗ୍ରହଣ ଲାଗୁଛେ, ଚନ୍ଦ୍ର ଗ୍ରହଣ, ସେଟା ଫେର୍ ଗୁଟେ ଅଛି। ଚାଲ, ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ତ ଇଟା ଦେଖୁନ୍, ରନ୍ଧାବଢ଼ା ସବୁ ସରଲା, ଆଉ ହେଇଥିଲା 12:30 ବଜେ ରନ୍ଧାବଢ଼ା ସବୁ ସରିଯାଇଥିଲାନ ଦେଖୁନ୍। ଆଉ ମନ୍ଦିର୍ ବି ଟିକେ ଜଲ୍ଦି କଲେ, ମନ୍ଦିର ପୂଜା ପାଠ୍ ବି 8, 7:30 ବଜେ ଆସ୍ବ ବୋଲିଥିଲେ, ତ ଟିକେ ଜଲ୍ଦି ବି ହେଲା। ଆଉ ଏଇଟା ଦେଖୁନ୍, ଆଉ ସାଡ଼େ ଆମେ ଟିକେ ଯେଇ ନାଇଁ ପାରନୁ, ଟିକେ ଅଧା ତିଆ ସରି ଯାଇଥିଲାନ। ଆଉ ଏଇଟା ସବୁ ଜିନିଷ୍ ଦେଖୁନ୍ ଗରମ ଗରମ ହେଇଛେ, ଦାଏଲ୍, ଆମ୍ବିଲ୍, ଏଇଟା ଆମ୍ବିଲ୍, ତାପରେ ଖିରି। ଆଉ ଖିରି ଦେଖୁନ୍, ମୁଇଁ କଲରଫୁଲ୍ ଇଏ କରିଦେଇଛେଁ ଖିରିକେ, ଅଲଗା ଦିନ ଧଲା ଦିଶୁଥିସି। ଆଉ ଏଇଟା ତରକାରୀ ଦେଖୁନ୍, ଆଉ ସବୁ ବଡ଼ ବଡ଼ ଡେକ୍ଚି ମାନକୁ କିନି, ତ ସେଥିର୍ଲାଗି ଟିକେ କଲା କଲା ଦିଶୁଛେ। ଆଉ ରନ୍ଧା ବଢ଼ା ବି ସବୁ ସରଲାନ, ଖାଲି ଭାତ୍ ପାଏନ୍ଟା ବସିଛେ। ଭାତ୍ଟା କାଣା କି ଡେରିକେ ରାନ୍ଧଲେ ବି ହେସି। ଆଉ ସମସ୍ତେ ତ ଆସ୍ବାର୍ ନାଇଁ ଥିଲେ, ସମସ୍ତେ ଗୋଡ଼ ଧୁଇ ଧୁଇ କରି ଘରମାନକୁ ଯାଇଛନ୍। ତ ଘରେ ଫେରି, ଘରକେ ଯାଇଛନ୍, ଆସ୍ବେ ଫେର୍ 12:30 ବଜେ। ସମସ୍ତେ ଆସି ବସିଥିବେ। ଆଉ ନାନୀ ଘର ଭଞ୍ଜା ଭଞ୍ଜି ସମସ୍ତେ ଆସିଲେନ, ତାପରେ ଖାଇ ବସିବେ ଇହାଚିନି। ଆଉ ଇଟା ଦେଖୁନ୍, ଖାଇବାରଟା ଷ୍ଟାର୍ଟ ହେଇଗଲା 1:30 ବଜେ, ଠିକ୍ ଟାଇମ୍କେ ତାମାନେ ଖାଇବାରଟା ବି ହେଇଛେ। ଆର୍ ଟାଇମ୍କେ ଖାଇଲେ ନେ ଭଲ୍ ଲାଗ୍ସି, ଆମକୁ ବି ଭଲ୍ ଲାଗ୍ସି ଆଉ ସମସ୍ତଙ୍କୁ ବି ଭଲ୍ ଲାଗ୍ସି। ତ ମେନ୍ କରି ଆମେ ନେ କେଁ ଟିକେ ରେଷ୍ଟ କରସୁଁ ମଜା ଘଷା ସରିକରି, ତ ସେଥିର୍ଲାଗି ଭଲ୍ ଲାଗ୍ସି। ତ ଟାଇମ୍ 4 ବାଜଲାନ, ଖୁଆ ପିଆ ସରଲା, ଇହାଚିନି ସମସ୍ତଙ୍କର ସରଲା। ଖୁରିଗିନା ମଜା ଘଷା ବି ସବୁ ସରଲା, ବଡ଼ ବଡ଼ ଡେକ୍ଚି ମାନେ ଖାଲି ପଡ଼ିଥିଲା। ଆର୍ ଆମ ଘରେ ଯଦି ଡେକ୍ଚି ପତର୍ ଯେନା କହନ, ଷ୍ଟାଣ୍ଡ ହାଉସ୍ ବାଗିର୍ ସାମାନ ପୁରା ଅଛି। ଆଉ ଗୁଟେ ଭୁଜି ଚଲି ଯାଏସି ଦେଖୁନ୍ ସବୁଦିନ। ଆଉ ସବୁଦିନ ବୋଇଲେ ଯେନ୍ ଦିନ ଜାନା ତମେ କଲୁ, ତ ଘରୁ ଘରୁ ଆମ ସାମାନ ପତର୍ ବାହାରି ପଡ଼୍ସି ସବୁ। ଆଉ ଇଟା ମୋର୍ ବଡ଼୍ କାମଟେ ଥିଲା, ଟେନସନ୍ ଥିଲା, ବଡ଼୍ ଏକାଦଶୀଟା ମୁଇଁ ଉଦ୍ୟାପନ ଯେନ୍ କାଲେ ନାଇଁ କରିଥେଁ, ଇ ବର୍ଷ ମୁଇଁ କଲି, ହେଥିର୍ଲାଗି ଆଉ କରିଦେବାଟା ଜଲ୍ଦି ବି ଭଲ୍ ଏ ବଡ଼ ଏକାଦଶୀ। ଆଉ ଚବିଶା ତ ସେଟା ମାନେ ଅଲଗା ହେସି, ବାକି ବଡ଼ ଏକାଦଶୀଟା ବଢ଼ାବାଟା ବହୁତ୍ ଭିଡ଼୍ କାମ୍ ଏ। ଇଟା ଏକଲା କରି ନାଇଁ ହୁଏ, ସେଥିର୍ଲାଗି ପାଞ୍ଚ ଲୁକେ କରସନ୍ ଇଟା। ତ ମୁଇଁ ବି କରି ପକାଲି ସୁବିଧାରେ ଇହାଛିନି। ଆଉ ସେନେ ମନ୍ଦିର୍ ଯେନ୍ ଅଛେ, ସେ ମନ୍ଦିର୍ ନ ବି ଆଉ ନାଇଁ କରନ୍, ଆଉ ମନ୍ଦିର୍ ଫେର୍ ଭାଙ୍ଗିଛନ୍, ପୂଜାରୀ ବି ବଦଲିବେ। ତ ହେନ୍ତା କଥାବାର୍ତ୍ତା ସେମାନେ ହଉଛନ୍, କାଣା ହେବା ଯେ କିଏ ଜାନେ। ଆଉ ସେ ପୂଜାରୀ ନାଇଁ ରହନ୍, ଅଲଗା ପୂଜାରୀ ରହେବେ, ହେନ୍ତା କୁହା ବୁଲା ହଉଥିଲେ। ତ ଠିକ୍ ହେଲା, ମୁଇଁ ଜାନ ସଂକଳ୍ପ ହେଇଥିଲି, ଆଉ ତାଙ୍କର୍ ଠାନେ ଏକା ଆମେ ଉଦ୍ଯାପନଟା କଲୁ। ଚାଲୁନ୍ ଇହାଛିନି। ତ ଆଜି ଭିଡ଼ିଓଟା କେନ୍ତା ଲାଗଲା ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ଟିକେ କରିବେ। ଏନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ।